ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଇଟା ମା ଇହାଦେ କଖାରୁ କୁରୁଛେ ଦେଖ। ଇଟା କାଲି ସକାଲେ ବରି ପକାବାର୍ ଅଛେ, ତ ହେଥିର୍ ଲାଗି ଇଟା ସନ୍ଧ୍ୟାରେ ଇଟା କୁରିକି ରେଡ଼ି କରିଦଉଛେ ସବୁ। ତ ଦେଖ, ଏତ୍କି ଇଟା ରେଡ଼ି ହେଇଗଲାନ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଶ୍ରୀ ରାମ। ଆଉ ଆପଣମାନେ କେନ୍ତା ଅଛନ୍? I Hope ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଇହାଦେ ଇଟା ଟାଇମ୍ ହେଲାନ 8 ବାଜିଛେ, ଇହାଦେ ମୁଇଁ ଇଟା ଉଠଲି ଆଉ ଫ୍ରେଶ୍ ନାଇଁ ହେବାର୍ ତାଲି। ତ ଆଜି ମା ଘରେ ଉପରେ ବଡ଼ି ପାରୁଛନ୍, ଯାଉଁ ଯିମା ଉପରକେ ଦେଖ, ଚାଲ ଯାଉଁ, ଆପଣଙ୍କୁ ଦେଖାମି, ଚାଲୁନ୍। ସୋ ଫ୍ରେଣ୍ଡ, ଦେଖ, ଇଟା ମା ଇଟା ଫେନୁଛେ ଇଆଡ଼େ। ଦେଖ। ଇଆଡ଼େ ଅଧା ବଡ଼ି ପକେଇ ସାରଲାନ। ଆଉ ଦେଖିଲେ ମା ଆଡ଼େ ଫେନୁଛେ, ଆଉ ଯେ ମାଉସୀ ଇଆଡ଼େ ବଡ଼ି ପକଉଛନ୍। ଦେଖ, ପୁରା ଗୋଲ ଗୋଲ ସାଇଜରେ ପକଉଛନ୍ ପୁରା। ତ ଏଇଟା ଦେଖ, ଛାତ ପୁରା ପଡ଼ି ଯାଇଛେ, କଢ଼ା ସଇଲାନ ସବୁ, ବାଉଁଶ ବୁଉଁସି ଯେନ୍ ଲାଗିଥିଲା ପଟାପଟି ସବୁ। ତ ଦେଖ, କେତେ ବଡ଼ ଦେଖା ଯାଉଛେ, ଦେଖ ପୁରା। ପୁରା ମସ୍ତ ଲାଗୁଛେ ଇହାଦେ। ମଙ୍କି ଦେଖ। ଦେଖ, ବସିଛେ ହେନେ। ମୋର୍ ମା ଘରେ ବଡ଼ି ପାରିଛନ୍, କେନ୍ତା କରବେ ଯେ କେଜାନେ, ମଙ୍କି ଦେଖିଲେ ତ ସବୁ ଖାଇଦେବା। ଏ ଦେଖ, ଦୁଇଟା ଅଛନ୍ ହେନ। ଆଉ ଇଆଡ଼େ ଦେଖ ମନ୍ଦିରଟା, ହନୁମାନ ମନ୍ଦିର ନୂଆ ସେ ଆହୁରି ତିଆରି ହଉଛେ। ସୋ ଫ୍ରେଣ୍ଡସ୍, ବଡ଼ି ତ ପରା ହଉଛେ, ମାକଡ଼ ମାନେ ପୁରା ଦେଖ, ପୁରା କେତେଟା ଆସିଛନ୍, ଖାଇଦେବେ ଆମର ବଡ଼ି ସବୁ। ମୋର୍ ମା ଚିନ୍ତାରେ ରହେଲାନ। ପୁରା କେତେଟା ମଙ୍କି ଆସିଛନ୍। କଖାରୁ ବଡ଼ିଟା ପରା ହଉଛେ, କଖାରୁ ବଡ଼ି। ସୋ ଫ୍ରେଣ୍ଡ, ଯାଉଛେଁ ମା ତଲକେ ଯିମା, ଗାଧମି ଯାଉଛେଁ ମୁଇଁ। ଲେଟ୍ ହେଲାନ, ମନ୍ଦିର ବି ଯିବାର ଅଛେ ମତେ। ତ ଯାଉଛେଁ ମା। ସୋ ଫ୍ରେଣ୍ଡସ୍, ମୁଇଁ ରେଡ଼ି। ତ ଯାଉଛେଁ ମା ମନ୍ଦିର ଇହାଦେ। ଦିଶଲା, ଦିଶଲା। ଫ୍ରେଣ୍ଡସ୍, ମନ୍ଦିରଟା ପହଞ୍ଚି ଗଲି, ଯାଉଁ ଭିତରକେ ଯିମା। ମନ୍ଦିର। ସୋ ଫ୍ରେଣ୍ଡସ୍, ପୂଜା ସରଲା, ଯାଉଁ ଘରକେ ଯିମା। ଇହାଦେ ଗାଡ଼ି ପେଞ୍ଚି ଯାଇଛେ, ଗାଡ଼ି ଆମର ପେଞ୍ଚି ଯାଇଛେ, କେନ୍ତି ଘରକେ ଯିମୁ ଇହାଦେ। ସୋ ଫ୍ରେଣ୍ଡସ୍, ଇହାଦେ ଇଟା ଘରକେ ପଲେଇ ଆସଲି। ତ ଟାଇମ୍ ହେଲାନ 10:30 ହେଲାନ। ତ ଯାଉଁ ଖାଏମା ଯାଉଁ ଟିଫିନ୍। ଟିଫିନ୍ ତ ଆଜି ବାହାରୁ ହିଁ ଅନା ହେଇଛେ। ମା ବଡ଼ି ପକାଉଥିଲା ନା ସକାଲେ, ତ ହେଥିଲାଗି ଟିଫିନ୍ ନାଇଁ ଘରେ, ତ ଟିଫିନ୍ ବାହାରୁ ଅନା ହେଇଛେ। ତ ଯାଉଁ କାଣା ଅନା ହେଇଛେ, ଯାଉଁ ଦେଖମା ଯାଉଁ, ଖାଏମା ଯାଉଁ। ଭୁକ କଲାନ ବହୁତ ଜୋରେ। ବରା, ଆଲୁଚପ୍, ଚଟକା, ଆଚାର, ମିର୍ଚା। ବାପା ଗାଧିକେ ଆସାରୁନ୍ ଗୋ। ଆ, ଆ। ଆଏଡା, ଆ, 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 ଆ। ଆ ବେ। ସମସ୍ତଙ୍କଠାନୁ ଖାଇଲୁ ସୁନାରିକେ ମା। ମା। ସୋ ଫ୍ରେଣ୍ଡସ୍, ଇଟା ହଉଛେ ଲଞ୍ଚ ଟାଇମ୍। ଆଉ ଲଞ୍ଚରେ ଆଜି ହେଇଛେ ଭାତ, ଡାଲି, ଦହି ବୁନ୍ଦି, ଆଲୁ କୋବି ଭଜା, ଆଉ ଇଆଡ଼େ ଶିମ୍ବ ଭଜା ହେଇଛେ, ଆଉ ଇଆଡ଼େ ଟମାଟୋ ଚଟକା। ଫ୍ରେଣ୍ଡସ୍, ବଡ଼ି ଯେନ୍ ପକା ହେଇଥିଲା ସେଟା ଶୁଖା ହେଇ, ଚାଲ ଦେଖେଇଦେମି ଆପଣଙ୍କୁ କେତେ ଶୁଖଲାନ ଯେ। ଆଉ ଇ ଭିଡ଼ିଓଟା କାଲି ଆଉ ଆଜି ମିଶେଇକିରି ଏଇଟା ମୁଇଁ ଦଉଛେଁ। ତ ଯାଉଁ ଦେଖମା ଯାଉଁ। ତ ଦେଖ, ଏଟା ବଡ଼ି ଇଟା ଶୁଖା ହେଇଛେ ଖରାରେ ଅଧା ଅଧା, ଆଉ ଟିକେ ଟିକେ ବାକି ଅଛେ ଶୁଖବାର୍। ତ ଏଟା ମା ଶୁଖେଇ ଦେଇଛେ ଏନ୍ତି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଆମେ ଇଟା ଯାଉଛୁଁ ଇହାଦେ, କାଇଁ ଯାଉଛୁଁ କହିଦିଅ। ଫଟୋ ଉଠେଇ। ଫଟୋ ଉଠେଇ ନାଇଁ, ଫଟୋ କାଢ଼ି ଯାଉଛୁଁ। ଫଟୋରୁ ଫଟୋ କାଢ଼ମୁ ଫେର୍, ହେଲା। ଆଉ ବହୁତଟେ କାମ ଅଛେ, ଫଟୋ କାଢ଼ମୁ, ତାପରେ ଯେ ଆଡମିଟ୍ କାର୍ଡ ପ୍ରିଣ୍ଟ କାଢ଼ବାର ଅଛେ। କାଲି ଜଣଙ୍କର ଏକ୍ଜାମ ଅଛେ। ଆଜି ଆମେ ବାହାଘର ବେଳେ ବାଇଗଣ ରୁଆ, ମତଲବ ବାଇଗଣ ରୁଆ। ବାହାଘର ବେଲେ ବାଇଗଣ ରୁଆ। ଏକ୍ଜାମ କାଲି ତ, ତାର ସବୁ କାମ ଆଜି ହଉଛି। ଶୀତର୍ ଲାଗି ତ କାହିଁ ଯିବାକେ ଇଚ୍ଛା ନା ହବାର୍, ହେଥିର୍ଲାଗି ଆଉ କାଣା କଧରି କଧରି। ତ ଇହାଦେ ଇଟା ଯାଉଛୁଁ, ଏମର୍ଜେନ୍ସି, ନାଇଁ ଗଲେ ନାଇଁ ଚଲେ, ତ ହେଥିର୍ଲାଗି ଯାଉଛୁଁ ଇଟା। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ହେଲା। ତ ଇଟା ଆମେ ଫଟୋ ଷ୍ଟୁଡ଼ିଓ ପହଞ୍ଚି ଗଲୁ, ରୂପାଲି ଫଟୋ ଷ୍ଟୁଡ଼ିଓ ଯାଇଥିଲୁ। ଆଉ ଇଟା ମୁଇଁ ଫଟୋ ମୋର୍ ହେଟା ଦଉଥିଲି, ଫଟୋରୁ ଫଟୋ ଯେନ୍ତା କି କାଢ଼ବାର୍ ଥିଲା, ତ ହେଟା ମୁଇଁ ଦଉଛେଁ। ଆଉ ଇଟା ଭାଉଜ ମୁଇଁ ବସିକି ଇଟା ୱେଟ୍ କରୁଛୁଁ, ଆର୍ ଦାନ୍ତ ନିପୁଡ଼ଉଛୁଁ ଦେଖ। ଆର୍ ଯେ ଇଟା ମୁଇଁ ଫଟୋ ଇଟା କହୁଥିଲି କି ଆପଣମାନଙ୍କୁ, ଆଉ ଫଟୋ ଦିଆ ହେଇଛେ, ଆଉ ଆସି ସାରିଲା ପରେ ମୁଇଁ ଆପଣମାନଙ୍କୁ ଦେଖାମି ବୋଲି। ଫ୍ରେଣ୍ଡସ୍, ପଲେଇ ଆଇଲା ଆମ ଚାଉମିନ। Yummy, yummy. ଦେଖ, ଲୁକି ଲୁକି ଖାଉଛନ୍, ମୁହଁ ବୁଲେଇ ଦଉଛନ୍। ପନିର ମସ୍ତ ଲାଗୁଥିଲା। ତ ଫ୍ରେଣ୍ଡସ୍, ଆମେ ଘରକେ ପଲେଇ ଆସଲୁ। ଆଉ ଫଟୋ ଦେଖଉଛେଁ ରହ ହେଲା। ଫଟୋ କେତେ ଥର ସେ ଫଟୋରେ ଫଟୋ କାଢ଼ି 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 ମୋର୍ ଫଟୋର ଧଜ୍ଜା ଉଡ଼ିଗଲାନ ହେଲା। ଦେଖଉଛେଁ ରହ ବ୍ୟାକ୍ କ୍ୟାମେରାରେ। ଫ୍ରେଣ୍ଡସ୍, ଦେଖ, ମୋର୍ ନାକ କଟି ଯାଇଛେ, ସୂର୍ପଣଖା ହେଇଯାଇଛେ। ଇଟା ଦେଖ ବିଫୋର୍ ଆଉ ଇଟା ଆଫ୍ଟର ଫଟୋ ହେଲା। ନାକ ପଲେଇ ଆଇଲା ବାପସ୍। ନାକ ପଲେଇ ଆଇଲା। ଇ ଫଟୋରୁ ଇ ଫଟୋ କରାହେଇଛେ ହେଲା। ଦେଖ, କେନ୍ତି ହେଇଗଲାନ, ମୋର୍ ଫଟୋ ଧଜ୍ଜା ଉଡ଼ିଗଲାନ ଫଟୋରୁ ଫଟୋ କାଢ଼ି କାଢ଼ି। ଡାର୍କ ଚକୋଲେଟ୍, ଫ୍ରୁଟ୍ ନଟ୍ସ, କିଏ ଖାଇବ? ହାତ ଟେକ। ଆଉ କାଣା ଆନଲୁ? ବେଶୀ କିଛି ନାଇଁ ଆନଲୁ। ଆଉ ଲିଟିଲ୍ ହାର୍ଟ। ଲିଟିଲ୍ ହାର୍ଟ କାହା କାହାକେ ଭଲ୍ ଲାଗ୍ସି, କମେଣ୍ଟରେ କହେବ ହେଲା। ମତେ ଭଲ୍ ଲାଗ୍ସି, ଭାଉଜକେ ଭଲ୍ ଲାଗ୍ସି, ଆମକୁ ସବୁ ଭଲ୍ ଲାଗ୍ସି। ସୋ ଫ୍ରେଣ୍ଡସ୍, ଇହାଦେ ଇଟା ଟାଇମ୍ ହେଲାନ 9:30, ଆଉ ଏଟା ଡିନର୍ ଟାଇମ୍, ତ ଡିନର୍ ପ୍ରିପାରେସନ୍ ଚାଲିଛେ। ତ ଆଜି ମୁଇଁ ରାନ୍ଧିଛେଁ ବୁଟ ଡାଲି ତରକାରୀ। ତ ଅଲରେଡ଼ି ସବୁ ସରଲାନ, ଖାଲି ଟିକେ ଫୁଟୁଛେ, ଫୁଟି ସାରଲେ ରେଡ଼ି। ଦେଖେଇ ଦଉଛେଁ ରହୁନ୍। ତ ଦେଖ, ଫୁଟୁଛେ। ତ ଫ୍ରେଣ୍ଡସ୍, ରେଡ଼ି ହେଇଗଲା। ଦେଖ କେନ୍ତା ଦିଶୁଛେ ଯେ କମେଣ୍ଟରେ କହେବ ହେଲା। ତରକାରୀ ଟାଇମ୍ ସରିଗଲା, ଏବେ ରୁଟି ଟାଇମ୍। ଯାହା ଦ୍ୱାରା ଆମର ଘର ଖାନା ଇନକମ୍ପ୍ଲିଟ୍। ଓହୋ, ରୁଟି ପଲେଇ ଯାଉଛେ ଦେଖୁଛ। ସୋ ଫ୍ରେଣ୍ଡସ୍, ଖାନା ପିନା ସରଲା। ଇହାଦେ 11 ବାଜଲାନ, ଆଜି ଟିକେ ଲେଟ୍ ହେଇଗଲା। ତ ଆଉ ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟରେ କହେବ। ଆଉ ଆକ୍ଚୁଆଲି ମୋର୍ କାଲି ଏକ୍ଜାମ୍ ଅଛେ, ତ ସକାଳୁ ସକାଳୁ ଜଲ୍ଦି ଉଠଲେ ଯାଇ ତ ବିଏମପୁର ଏକ୍ଜାମ୍ ଦେଇଯିମି। ତ ହେଥିଲାଗି ଜଲ୍ଦି ଶୁଇମି ଯାଉଛେଁ। ଇହାଦେ ଶୁଏଁ ତ ନାଇଁ, ନିଦ ତ ନାଇଁ ହୁଏ, ବଟ୍ ଶୁଇବା ଲାଗି ଟ୍ରାଏ କରମି ଯାଉଛେଁ ଜଲ୍ଦି। ଆଉ I Hope ଆପଣମାନଙ୍କୁ ଆଜିର ଭିଡ଼ିଓ ଭଲ୍ ଲାଗିଥିବା। ଆଉ ଏଇ ଭିଡ଼ିଓଟା ମୁଇଁ କାଲିର ଆଉ ଆଜିର ଦୁଇଟା ମିଶେଇକି ଦେଇଛେଁ। ତ ଆଉ ସାଉଣ୍ଡ ହଉଛେ, ଖୁରି ଆଡ଼େ ମା ମାଜୁଛେ, ତ ସାଉଣ୍ଡ ମାନେ ଇଗ୍ନୋର କରବେ। ଆଉ ଯଦି ଭଲ୍ ଲାଗଲା ତ like, share, comment and subscribe କରିଦେବେ। ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାହାଦ୍ୱାରା କି ମୋର ଯାହା ବି ନୂଆ ନୂଆ ଭିଡ଼ିଓ ଆସିବ, ଆପଣମାନଙ୍କ ନିକେ ନୋଟିଫିକେସନ୍ ଯିବ ଆଉ ଆପଣମାନେ ସାଙ୍ଗେ ସାଙ୍ଗେ ଦେଖିପାରିବେ। ତ ଠିକ୍ ଅଛି, ଆଜିର ଭିଡ଼ିଓଟା ଏଇଟା ଏତେ ଥିଲା। ଫେର୍ ଭେଟ୍ ପଡ଼ମା ଆମେ ନେକ୍ସଟ ଭ୍ଲଗ୍‌ରେ। ଟାଟା, bye bye, good night.